ଜୟ ମା ସମଲେଇ। ଡାଙ୍ଗ କନଷ୍ଟ୍ରକ୍ସନ୍‌କେ ଆପଣମାନଙ୍କର ସ୍ୱାଗତ। ଆଜିରର୍ କାମ୍ ହଉଛେ ଜାଲିରେ ଗେଁଠି ଦେବାର୍ ଅଛେ। କାଲି ତ କମ୍ପ୍ଲିଟ୍ ହେଇ ନି ପାରଲା, 10ଟା ଗଲା, ଆଜି ସାତଟା ଅଛେ। ଗୁଟେ ପିଲର୍ ଷ୍ଟାଣ୍ଡ ତ ନି କରବାର୍ ଦେନ୍, ଦେଖିପାରୁଥିବେ। କାଲିରଟା ଆଜି ଇଟା ମାନେ କର୍ମା, ଜାଲି ମାନେ ଢାମ୍ମା, ଦେଖିପାରୁଥିବେ। ଆଜି ଆମେ ଅଛୁଁ, ଲେଡ଼ିସ୍ ଚାର୍ ଜଣ ଅଛନ୍, ଲେବର୍ ଯୁଡ଼େ ଅଛନ୍, ମିସ୍ତ୍ରୀଟେ ଅଛୁଁ। କଂକ୍ରିଟ୍‌ରେ ଦେଖିପାରୁଥିବେ, ଆମେ ଭାଇବ୍ରେଟର୍ ମେସିନ୍ ବି ଚଲଉଛୁଁ। ଭାଇବ୍ରେଟର୍ ମେସିନ୍ ଚଲାଲେ ଭଲ୍ କି ଛଡ଼ରେ ଖେଁଚଲେ ଭଲ୍, କମେଣ୍ଟରେ ଟିକେ କହେବେ। କଂକ୍ରିଟ୍ କରି ସାରଲେ ଆମେ ଯେନ୍ ସାଇଡ଼୍‌ରେ କାଲି କରିଥିଲୁ, ସେ ସାଇଡ଼୍‌ରେ ଆମେ ପିଲର୍‌ର ବକ୍ସ ବନାବାର୍ ଅଛେ। ଆଜିରର୍ କାମ୍ କମ୍ପ୍ଲିଟ୍ ହେଲା, ଦେଖିପାରୁଥିବେ। ସବୁ ଜାଲି ଆମେ କଭର୍ କରି ସାରଲୁନ। ଆର୍ ସାଡ଼େ ଆମେ କଲମ୍‌ରେ ଆମେ ବକ୍ସ ବନାମା, ଦେଖିପାରବେ। ସାଡ଼େ ଯାଉଛୁଁ, ଦେଖିବେ। ଦେଖିପାରୁଥିବେ, ବକ୍ସ ବନା ହେଇଛେ। ଇଟାରେ ବକ୍ସ ବନାଲେ ଭଲ୍ କି ଡାଇରେକ୍ଟ ଫର୍ମା ଦେଲେ ଭଲ୍, ଇଏ କମେଣ୍ଟରେ ଟିକେ କହେବେ। ଦେଖିପାରୁଥିବେ, ଆମର୍ ଇଆଡ଼େ ତ ଆମେ ଇଟାରେ ବକ୍ସ ବନେଇ କରି ଦେସୁଁ। ଦେଖୁନ୍, ଚାର୍ ପାଞ୍ଚଟା ବକ୍ସ ବନେଇ କରି ରଖିଛୁଁ, ଭରି ବି ଦେଇଛୁଁ। ଆଜିରର୍ କାମ୍ ଭଲ୍ ଲାଗଲା ବେଲେ ଲାଇକ୍‌ଟେ, କମେଣ୍ଟଟେ, ସେୟାରଟେ କରବେ।